ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍‌ରେ। ଆଉ ଆଜ୍ ମଙ୍ଗଳବାର ହେଇଗଲାନ ଦିନ, ତ କାଲି ତ ଯାଇଥିଲୁ ଆମେ ଡଣ୍ଡ ଦେଖବାର୍ ଲାଗି। ଆଉ ଆପଣମାନକେ ତ ସେୟାର କରିଛେଁ, ବହୁତ ଲମ୍ବା ହେଇଯାଇଛି ଭିଡ଼ିଓଟା। କାଁଜେ କହିଲେ ଆମେ ସମସ୍ତେ ଦେଖମୁ ପରେ କା କହିକିରି ମୁଇଁ ହେତ୍କି ଲମ୍ବା ଦେଇ ଦେଇଛେଁ। ଆଉ କେନ୍ତା ଲାଗଲା ଯେ ଆପଣମାନକେ ତ କିଏ ଜାନିଛେ, ମୁଇଁ କହି ନି ପାରେ। ବାକି ଭଲ୍ ଭ୍ୟୁଜ୍ ଯାଇଛେ। ମତେ ଦେଖ, ମାନେ ମୋର୍ ଭିଡ଼ିଓ ମାନେ ବହୁତ କମ୍ କମ୍ ଭ୍ୟୁଜ୍ ଯାଉଛେ, ତ ଠିକ୍ ଅଛେ, ଚଲବା ହେନ୍ତା ହିନ କମ୍ ବେଶୀ କରି ଆପଣମାନେ ହେତ୍କି ତ ସପୋର୍ଟ କରୁଛନ୍। ଆଉ ଆଜିର୍ ବ୍ଲଗ୍‌ଟା ଏତ୍କିନୁ ଫିର୍ ଷ୍ଟାର୍ଟ କରବି ମୁଇଁ, ଆଉ ଯେନ୍ଟା ବି ହେବା ଆଗକେ ସବୁ କିଛି ସେୟାର କରବି। ଆଜ୍ଞା ପଲାଲେନ, ଟାଇମ୍ ହେଇଗଲାନ 10:30, 11 ବଜିଯିବା ଆଦି ଏଖେନର ଟାଇମ୍ ସାଙ୍ଗେ ସାଙ୍ଗେ। ଆଉ ଆଜ୍ ତ ବାଦଲିଆ ପାଗ ଟିକେ କରୁଛେ, ବରି ବି ଟିକେ ପକାବାର ଅଛେ, ଦେଖୁଁ କେଭେ ହଉଛେ ଯେ। ନାନୀକେ ତ କହିଛେଁ ଆସ୍ବ କହିକିରି। ଆଉ ବରି ଟିକେ ପକାଲେ ଠିକ୍ ନ ଖାଇ ହେବା କିଛି ତ, ତୁନ୍ ଶାଗ୍ ମାନେ ହେତ୍କି ଥିଲେ ବି ବରି ଟିକେ ନି ଥିଲେ ବିଲକୁଲ ଭଲ୍ ନି ଲାଗେ। ତ କହିଛେଁ, କୁମଡ଼ା ବି ଅଛେ, ନାନୀ ନେ ବି ଅଛେ ଯେ, ତାକେ କହିଛେଁ ମୁଇଁ ଆନବାର୍ ଲାଗି। ଆଉ ଥିବା ହେଲେ ଆନବେ, ନାଇଁ ହେଲେ ଆମର୍ ଇନେ ମିଲିଯିବା। ତ ଆଜ୍ଞାକେ ବି କହିଛେଁ ଟିକେ ଆନିଦେବ ବିରି କହିକିରି, 3-4 କିଲୋ ହେଲେ ବି ହେଇଯିବା। ଦେଖମା, ଭଲ୍ ପାଗ କରୁ ଆଉ ବନେଇ ଖେବା। ତ ଖାନା ପିନା ବି ଏଖେନ୍ ନାସ୍ତା ହେଲାନ, ଗାଧି ଗୁଧା କରି ମୁଇଁ ସାରଲି ଆଉ ନାସ୍ତା ପତର ବି କରି ପକାସିଁ କହିଲି। ଆଉ ଆଜ୍ଞା ଆନିଥିଲେ ଆଜ୍ ଚନା ଝୋଲ୍ ଆନିଥିଲେ, ତ ଘରେ ପୁରୀ ବନା ହେଇଥିଲା ଆଉ ମୁଢ଼ି ଏନ୍ତା ସବୁ ସାନି ସୁନା କରି ମୁଢ଼ି ମୁଢ଼ାଥି ଖାଇଦେଲୁ। ଛୁଟିଆ ବେଲେ ଏଖେନ୍ ନାସ୍ତା ହାଲକା ଫୁଲକା ଥିଲେ ବି ଚଲବା। ଆଉ ଖାନା ପିନାରେ ଫିର୍ ବନେଇଲେ ସବୁବେଲେ କେତେ ଆପଣମାନକେ ରେସିପି ସବୁବେଲେ ସେୟାର କରୁଥିବି କହିକିରି ମୁଇଁ ଆଉ ନି ଦେଖେଇନ। ଆଜ୍ କୁବି, ବନ୍ଧା କୁବିର ତରକାରୀ ବନା ହେଇଛେ ଆଉ ବାପା ଲାଗି ବି, ତାଙ୍କର୍ ଲାଗି ସାରୁ ପାତଲଘଣ୍ଟା ଖଟା କାଲି ଥିଲା ନଗେନି ବେଲେ ସେଟା ବି ବନା ହେଇଯାଇଛେ, ସରି, ବନା ରଖା ହେଇଛେ, ସେଟା ବି ହେଇଯିବା ତାଙ୍କର୍ ଲାଗି। ତ ଏନ୍ତା ସବୁ ଚାଲିଛେ କହୁଁ। ଆଉ ତ ଆମର୍ ବାଏର୍ ଆଡ଼େ ବି କେନ୍ ହଉଛେ ନା, ବାଇଗନ୍ ବୁଗନା ଟିକେ ମିଲି ଯାଉଛେ ବେଲେ ଶାଗ୍ ସବଜି ଥି ଆରାମସେ ଲଗାଲେ ଠିକ୍ ହେବା। ଆଉ ସାଙ୍ଗେ ସାଙ୍ଗେ ରିସେଣ୍ଟର ଯେନ୍ଟା କି ଘରେ ନ ଫ୍ରେଶ୍ ଜିନିଷ୍ ଖାଇଲେ ସବୁନୁ ଭଲ୍ ଏ। ସମସ୍ତେ ଚାଷ୍ କରି ଥୋଡ଼ି ପାରୁଛନ୍ କାଏଁ, ଆଉ ଆମର୍ଟା ଇଟା କରିଛୁଁ ବେଲେ ହେଇଛେ, ଭଲ୍ ହେଇଛେ ବାଇଗନ୍ ମାନେ। ମୁଇଁ ଆପଣମାନକେ ଗୁଟେ ବ୍ଲଗ୍‌ରେ ଦେଇଛେଁ ଯେ ଆପଣମାନେ ଦେଖିଲେ କି ନି ଯେ। ଆଉ ଭଲ୍ ଲାଗୁଛେ, ଆନବେ କି ସାଙ୍ଗେ ସାଙ୍ଗେ ପୋଡ଼ିକିରି ବି ଚଟକି ପାରବେ, ଖାଇ ପାରବେ। ବାଇଗନ୍ ଭର୍ତ୍ତା ବି ବନାଲେ ଭଲ୍ ଲାଗୁଛେ, ବାଇଗନ୍ ପାତଲ୍ ଖଟା ବନାଲେ ବି ଭଲ୍ ଲାଗୁଛେ। ଆଉ ବାବୁର ବି ଫେଭରାଇଟ୍ ଏ ତାର୍ ଆଲୁ, ବାଇଗନ୍, ପାତଲ୍ ପୋଡ଼ିକିରି ଚିଟକିବାରଟା ବହୁତ ବଢ଼ିଆ ଲାଗ୍ସି। ଆଉ ତାର୍ ସାଙ୍ଗେ ବରି ଚିଟକା ବି, ଯେନ୍ ବରି ବି ପୋଡ଼ିକିରି। ଆଉ ହେନ୍ତା ସମସ୍ତେ ଆମେ ଖାଇ ପକାସୁଁ। ତ ଚାଲୁନ୍, ଆଜିର୍ ବ୍ଲଗ୍‌ଟା ଫିର୍ ଯେନ୍ଟା ହେବା ମୁଇଁ ସେୟାର କରବି। ଆଜି ଗୁଟେ ଜାଗା ଯିବାର ଅଛେ ଫିର୍, କଣ୍ଟିନ୍ୟୁ ଖାଲି ଜାନା ଆନା ଚାଲିଛେ। ତ ମେଲା ଯିବାର ଅଛେ ଫିର୍, ଦେଖୁଁ ଯଦି ଯେଇ ହେବା ବେଲେ ଆପଣମାନକେ ସେୟାର କରବି, ଆଉ ଯେଇ ନି ପାରଲେ କାଁ କର୍ମା। ତ ଠିକ୍ ଅଛେ। ଆଜ୍ ବହୁତ ନିଶତ ନିଶତ ଲାଗୁଛେ ପୁରା। ଆଉ ଏଖେନ୍ ଫିର୍ ଟାଇମ୍ ହେଇଗଲାନ ଇଟା 1 ପାଖାପାଖି। ଆଉ ଏଖେନ୍ ଇଟା ଫିର୍ କପଡ଼ା ଶୁଖଲା ବେଲେ ମୁଇଁ ଯିସି ନାଇଁ ଆନବି କହିଲି, କାଁଜେ କପଡ଼ା ମାନେ ପୋଡ଼ି ଦଉଛେ ସବୁ। ଦେଖୁନ୍ ଇଟା, ଆଉ ମସ୍ତ ଟିକେ ଖରା ଦଉଛେ ଏଖେନ୍, ଭଲ୍ ଲାଗୁଛେ। ଏଖେନ୍ ଟିକେ ଖରା ଖରା ହେଲାନ ବେଲେ ବହୁତ ହି ବଢ଼ିଆ ଲାଗୁଛେ, ଭଲ୍ ଲାଗୁଛେ। ମୌସମ ପୁରା ଚେଞ୍ଜ ହେଲାନ। ଆଉ ଏତ୍କିରେ ଖରା ଆଉ ମାନେ ଜାଡ଼ ଥିଲେ ଭଲ୍ ଲାଗ୍ସି, ସବୁନୁ ବଢ଼ିଆ ଲାଗ୍ସି। ତ ଇନେ ମୋର୍ କପଡ଼ା ବି ଶୁଖି ଯାଇଥିଲାନ, ତ କପଡ଼ା ଟିକେ ବି ଆନି ଆସି କହିଲି। ଏଖେନ୍ ପବନ ମାନେ ଦଉଛେ, ପୁରା ପୋଡ଼ି ଦଉଛେ ସବୁ। କ୍ଲିପ୍ ମାନେ ଉପରେ ଅଧା ରହିଯାଇଛେ, ତ କ୍ଲିପ୍ ମାନେ ବି ନି ଚିପେଇ ବେଲେ। ଆଉ ଏଟା ରଖିଦେସି। ସିଆଡ଼େ ଝି ଆଉ ଆଇଛନ୍, ନନି ଛୁଆ ଆଉ ଖେଲବାର୍ ଲାଗି, ତ ତାକର୍ ସଙ୍ଗେ ବି ଟିକେ ମସ୍ତି ହେଇଯିବା, ଟାଇମ୍ ପାସ୍। ତ ତାଙ୍କର୍ ସାଙ୍ଗେ ବି ଟିକେ ଆରାମସେ ଖେଲି ବୁଲିକିରି ଟାଇମ୍ ପୁରା କଟି ଯିସି। ଆଉ ଇଆଡ଼େ ମୋର୍ ଦୁକାନ ଅଛେ ନା, ଦୁକାନ ଲାଗି ବି ସବୁ ଟାଇମ୍ ପାର୍ ହେଇଯିସି। ଦେଖନ୍ତୁ, ଲୋକମାନେ କାହାରି ଘର୍ ଯାଇକିରି ଇଦି ସିଦି ଆମର୍ ଆଖର୍ ପାଖର୍ ପଡ଼ାର ବି ବୁଲି ଯାଇ ନି ପାରବାର୍, ଯେନ୍ଟା କି ଲୋକମାନେ ଆଇକିରି ଆମର୍ ଘରେ ପଛେ ବସି ପାରୁଛନ୍, ଉଠି ପାରୁଛନ୍, ଲେକିନ୍ ଇ ଲୋକ୍ ଯେଇ ନି ହେ, କାଁଜେ ଦୁକାନ ଲାଗି ଆଉ ଘରର୍ କାମ୍ ଲାଗି ହେନ୍ତା ନ ସରି ଯାଉଛେ ଟାଇମ୍। ଫେର୍ ସାଙ୍ଗେ ସାଙ୍ଗେ ଟାଇମ୍ ହେଇଗଲାନ, ଦେଖୁନ୍, ଫେର୍ ରନ୍ଧା ବଢ଼ା କରି ଲାଗ୍ବା। ଚାଉଲ୍ ଚୁଲା ପଛା ପୁଛି କରି କରି ଆମର୍ ତ କଲା କଲା ଥିସି, ଗୁଟେ ଗୁଟେ ଚାଉଲ୍ ବାଛି ଲାଗ୍ସି। ଦେଖମା ଫେର୍ ନନି ଛୁଆନେ ଟିକେ ଟାଇମ୍ ପାସ୍ କରୁନ୍। ତ ଚାଲୁନ୍ ଦେଖଉଛେଁ ମୁଇଁ। ତାର୍ ଦେହ ଭଲ୍ ନିନ ନନି ଛୁଆର, ତ ଟିକେ ଜର୍ ଜର୍ ଲେଖି ହେଇଯାଇଛି ବେଲେ ଦେହ ପୁରା ବିଲକୁଲ ଭଲ୍ ନିନ। ଦେଖଉଛେଁ ମୁଇଁ ଆପଣମାନକେ, ଚାଲୁନ୍। ଆଉ ଛୁଆଟା ପୁରା ଭଲ୍ ଥିସି ବେଲେ ବହୁତ ବଢ଼ିଆ ପୁରା ଖେଲୁଥିସି, ଭଲ୍ ଲାଗ୍ସି। ଆଉ ଏଖେନ୍ ଦେଖୁନ୍ ଚେହେରା ନିନ ପୁରା ତାର୍। ଦେ। ହଇ। ମତେ ଦେ, ମତେ ଦେ। ହଇ, ଦେ। ଆନ୍, ଆନ୍, ଆନ୍। ତ ଏନେ ମସ୍ତ ଖେଲୁଥିସି ଦେଖୁନ୍ ଆପଣମାନେ ବି। ପେଟ୍ ଭରିଥିବା, ଖାନା ଖାଇଥିବା ବେଲେ ତାକେ ପ୍ରୋବ୍ଲେମ୍ ନି ହୁଏ, ଆରାମସେ ସେ ଖେଲୁଥିସି। ଆଉ କାନ୍ଦେନି କିଛି ନି, ବହୁତ ବଢ଼ିଆ। ଆଉ ତାର୍ ମା ଯେନ୍ ମୋର୍ ଦେହେରେନ୍ ଯାଇଛନ୍ ତାଙ୍କର୍ ମିଟିଂ ଲାଗି, ଘରେ ନିନ ତ ଛାଡ଼ି ଦେଇଛନ୍ ଦିନେ ଏଇଟା ଝି ଆଉ ଖେଲଉଥିସନ୍, ଧରିଥିସନ୍, ଆମର୍ ଦି ବି ଆନସନ୍ କେତେବେଲେ କେନ୍ତା ବୁଲେଇ କାଞ୍ଜି। ଆଉ ତାମାନେ ଫେର୍ ମିଟିଂ ଯାଇଛନ୍, ଅଧା ଘଣ୍ଟା ଘଣ୍ଟେ ଲାଗି ଯିସନ୍, ପଲେଇ ଆସନ୍ ସାଙ୍ଗେ ସାଙ୍ଗେ ହେନ୍ତା। ପାଖେ ଯିବାର୍ ଥିବା, ବେଶୀ ଟାଇମ୍ର ନି ଥିବା ହେଲେ ପଲେଇ ଯିସନ୍। ଆଉ ଛାଡ଼ିକିରି କହୁନ୍ ତ, ଆଉ ଜଲ୍ଦି ନ ମିଟିଂ ଥିବା ଆଉ ଆସବାର୍ ଜଲ୍ଦି ନି ଥିବା ହେଲେ ତାକେ ନେଇକିରି ଯିସନ୍ ନନି ଛୁଆକେ ହେନ୍ତା। ଆଉ ପାଖେ ପାଖେ ଗଲେ ଜଲ୍ଦି ନ ପଲେଇ ଆସନ୍। ତ ସେ ବି ମସ୍ତ ଖେଲୁଥିସି ହେନ୍ତା, ଇନ ତ ଖେଲସି ରହିଯିସି। ବୋଇଲେ ସେଥିର୍ ଲାଗି ତାଙ୍କର୍ ବି କାମ୍ ହେଇଯିସି ଇଦି ଆରାମସେ। ଆଉ ଛୁଆକେ ନେଇକିରି ଯିବେ ହେଲେ କେନେ ସବୁ ଜାଗାରେ ଆଟେଣ୍ଡ କର, ଇଏ କର କହିଲେ ଟିକେ ନି ହୁଏ ନା। ତାର୍ ଦେହେ ବି ମସ୍ତ ଶୋଇ ପାରବା, ଖେଲି ପାରବା କହିକିରି ଛାଡ଼ି ଦେସନ୍। ଆ ଦେ, ଆ ଦେ। ଆଚ୍ଛା। ନାଚ, ନାଚ କରିଦେ। ନିନିକେ ଡାକିଦେ ତ ଟିକେ। ଆ କହିଦେ। ହଁ ଦେ, ହଁ। ନାଚି ଦେ। ଡାକିଦେ ତ, ଡାକିଦେ ଟିକେ। ଆସ, ଆସ କହିଦେ। ହଁ, ହେତେ ଡାକିଦେ। ବାଏ ବାଏ କରିଦେ ଟିକେ। ବାଏ ବାଏ କରିଦେ। ଆଗୁ। ଆଉ ଥରେ କରିଦେ, ହେତେ ନାଚି ଦେ। ହେଦି ନାଇଁ, ହେଦି ନାଇଁ, ଇଦିଆ, ମୋର୍ ଦିଆ। ଇଦି, ଇନେ, ଇନେ ଦିଦି, ଇନେ, ଇନେ। ଦିଦି ଯେ ତ? ଆ ଦେ। ଇଦି ଦେଖ, ଇଦି, ଇଦି, ଇଦି। ଆ ଦେ। ଆ ଦେ, ନିନିକେ ଦେ। କିଏ ଗା? ଏ ବଦମାସ। ଇଦି ଦେଖ, ଇଦି ଆ ଦେ। ହଁ ଦେ। ପଡ଼ବୁ ରେ ମା। ତ ନନି ଛୁଆର ମସ୍ତି ମଜା ସଙ୍ଗେ ଟାଇମ୍ ସରିଗଲା। ତାର୍ ପରେ ଇନେ ମୁଇଁ ରାତିର ଖାନା ବନଉଛେଁ। ଆଉ ଇନେ ଦେଖୁନ୍, ପନିର୍ ଆନିଥିଲା ବାବୁ, ତ ପନିର୍ ଟିକେ ବନେଇଦେବ କହେଲା, ପନିର୍ ସବଜି। ବେଲେ ମୁଇଁ ଭାବଲି ଟିକେ ଚାଲ ଜଲ୍ଦି କରି ବନେଇ ଦେସି। ଆଜ୍ ଫେର୍ ଯିବାର ଅଛେ ଗୁଟେ ପ୍ରୋଗ୍ରାମ୍, ଆପଣମାନକେ ତ କହିଛେଁ, ଯାଇ ହଉଛେ କି ନି ଯେ କି ଜାନେ। ଦେଖୁଁ, ଆଜ୍ଞା ତ ଘାଏ ଥଣ୍ଡା ଥି ନି ନିଏ କହୁଛନ୍, ଘାଏ ହଁ କହୁଛନ୍। ତ ଯିବି ହେଲେ ସିଓର ଆପଣମାନକେ ସେୟାର କରବି। ଆଉ ହେଥିଲାଗି ମୁଇଁ ହଡ଼ବଡ଼ିରେ ଇଟା ରନ୍ଧା ବଢ଼ା କରିଦଉଛେଁ। ଏଇନା ପନିର୍କେ ଛୋଟ ଛୋଟ ପିସ୍ କରି କାଟି ଦଉଛେଁ, ଆଉ ପନିର୍ ଟିକେ ଫ୍ରାଏ କରିଦେବି ହାଲକା ହାଲକା ସା। ଆଉ ପନିର୍ର ମସଲା ସବଜି କିଛି ନିନ, ସବୁ ଖତମ୍ ହେଇଯାଇଛେ। ଆନିଲା ହେବା ସବୁ। ତ ପନିର୍ ତ ଆନି ଆସିଲେ, ଦେଖିଲି ଯେ ଆଉ ନିନ, ମସଲା ବି ନି ଥାଇ। ତ ଯାହା ବି ଯେନ୍ତା ବି ହଉ ବନେଇ ଦେସି କହେଲି, ଏଇଟା ଷ୍ଟାର୍ଟ କଲିନ ମୁଇଁ ବନାଲା ବେଲେ। ପିଆଜ ବି ଖତମ୍ ହେଇଯାଇଛେ, ପିଆଜ ଟିକେ ଦେଲେ ବି ଭଲ୍ ଲାଗ୍ସି। ଆଉ ଇନେ ମୁଇଁ ଛୋଟ ଛୋଟ ପିସ୍ କରିଦଉଛେଁ। ହେଲେ ବାବୁ କହେଲା ସବୁ ମସଲା ନିନ ବେଲେ ବାବୁ ହେଥିଲାଗି କହୁଛେ ଯେ ଟିକେ ରଖିଦେଇଥିବ କହିକିରି, ସବୁ କିନି ରାନ୍ଧବ କହେଲା। ଆଉ ତାପନେ ହିଁ ଏକଲା ଖାଏସି, ତାକେ ବହୁତ ପସନ୍ଦ ପନିରର ସବଜି, ବହୁତ ବଢ଼ିଆ ଲାଗ୍ସି କହେସି। ଆଉ ବାବୁ ବେଶୀ, ମାନେ କାଣା କହେସନ୍ କି, ଚିକେନ୍, ମଟନ୍ ଇ ସବୁ ଜିନିଷ୍ର ତାର୍ ପ୍ରିୟ ନୁହେଁ, ସେ ନି ଖାଏ କିଛି। ହେଥିଲାଗି ତାକେ ମିକ୍ସ ଭେଜ୍ର ହଉ ସବଜି କି ଏନ୍ତା ସାଦା ସାଦା ସେ ଠିକ୍ ନ ଖାଏସି। ଆଉ ତାକେ ବେଶୀ ଭଲ୍ ଲାଗ୍ସି, ସେଥିଲାଗି ଏଇଟା ତ ପନିର୍ ଆନିଥିଲା ତ କିଛି ତ ମସଲା ଥାଇନି, ହେଲେ ବି ଦେଖମା କହେଲି ଆଉ ମୁଇଁ ଯେନ୍ଟା ହେବା ବନେଇଦେବି। ଆଉ ମୋର୍ ଦୁକାନେ ବି ସରିଯାଇଛେ ପନିର୍ ମସଲା, ବାକି ମସଲା ମାନେ ଅଛେ ପ୍ୟାକେଟ୍ ବାଲା, ତ ପନିର୍ ମସଲା ସରିଯାଇଛେ ବେଲେ ଏନେ ଦେଖୁନ୍ କଢ଼େଇ ବସେଇଥିଲି। ଆଉ ହଡ଼ବଡ଼ିରେ ଥିଲୁ ଆମେ, କାଁ ହେଲା କି ଗୁଟେ ପ୍ରୋଗ୍ରାମ୍ ଦେଖି ଯିମୁ କହିକିରି। ଆଜ୍ଞାକେ ସକାଲନୁ ଇଟା ଫୁସଲେଇଛୁଁ ଯିମୁ ଯିମୁ କହିକିରି। ତ ଯେତେବେଲେ ଟାଇମ୍ ହେଲା, ଏଇଟା ସନ୍ଧ୍ୟା ଟାଇମ୍ ରହେ ନା ବ୍ଲଗ୍, ତ ମୁଇଁ ସେତେବେଲେ କହେଲି ବେଲେ ଥଣ୍ଡା ଥି ଆମେ ନି ଯାଉଁ କହେଲେ। ହେଲେ ଛୁଆମାନେ ପୁରା କୁହନ୍ତନି ରାଗିଗଲେ ପୁରା, ଆମେ ଯିମୁ କହେସୁଁ ବେଲେ ନି ନଉଁ କହିକିରି କହୁଛ ବାପା କହିକିରି। ବେଲେ ଫେର୍ କହେଲେ ମତେ କି ଚାଲ ତନେ ରେଡ଼ି ହେବ ଯିମା କହିକିରି କହେଲେ। ବେଲେ ସେନୁ ହେଥିଲାଗି ହଡ଼ବଡ଼ି ଥି ମୁଇଁ ଇଟା ବନାଲି ଖାନା। ଆଉ ମା ଆଉ ବାବାକେ ଖାନା ନି ଦେଲେ ତ ଯେଇ ବି ନି ହୁଏ, ସେମାନେ କେନେ ପାରବେ। ଆଉ ତାଙ୍କେ ହେଥିଲାଗି ଖାନା ପିନା ସବୁ ଦେଇଦେଲୁଁ, ଖାଇଲେ ପିଇଲେ ଆଉ ଆମେ ବାଦରେ ସେଟା ବାହାରଲୁଁ। ତ ହେଥିଲାଗି ମୁଇଁ ଇଟା ହଡ଼ବଡ଼ିଥି ବନଉଛେଁ। ଏଇନେ ଦେଖୁନ୍, ପନିରକେ ମୁଇଁ ଟିକେ ଭାଜି ଦଉଛେଁ ହାଲକା ହାଲକା ସା। ଆଉ ଟିକେ ଭାଜି ଦେଲେ ଟିକେ ଭଲ୍ ଲାଗ୍ସି। ଆଉ ହେନ୍ତା କଞ୍ଚା ବି ରାନ୍ଧସୁନ୍, ବାକି ମତେ ଟିକେ ଭଲ୍ ନାଇଁ ଲାଗେ। ତ ସେଥିଲାଗି ଟିକେ ଭାଜି ଦଉଁ କହେଲୁଁ, ଆଉ ଲାଲ୍ କରିକିରି। ଆଉ ସବୁଟା ଭାଜିକିରି ହିଁ ରଖିଦେଲି। କାଏଁଯେ କହିଲେ ସେ ତାର୍ ଇଚ୍ଛା ଲାଗ୍ବା ହେଲେ ପଛେ ସେ ବନାବା ନ ଫିର୍ କହିକିରି। ନାଇଁ, ନାଇଁ, ସରି, ତାକେ ମାନେ ଅଧା ଛାନିଥିଲି, ତ ସେଥିଲାଗି ମୁଇଁ ଏଇଟା ଟିକେ ତେଲ୍ ଥି ଫ୍ରାଏ କରଲି କିନି ବୋଇଲେ ଅଧା ରଖିଦେଲି ଆଉ ଅଧାକେ ଫ୍ରାଏ କରିକିରି ରଖିଦେଲି, ମାନେ ବନାବାରଟାକେ, ରାନ୍ଧବାରଟାକେ। ତ ହେନ୍ତା ଆଉ ବାକିଟାକେ ରଖିଦେଲି, କାଏଁଯେ ହଡ଼ବଡ଼ି ଥି ମୁଇଁ ସବୁକେ ନି ବନାଏ କହିଲି, ଟାଇମ୍ ଲାଗିଥିତା ନା, ହେଥିଲାଗି। ଆଉ ଇନେ ଦେଖୁନ୍, ଅଦା ଲସୁନ୍ ପେଷ୍ଟ ବନାଲି ଆଉ ସେଥି ଅଦା ଲସୁନ୍ ର ସେଟା ବି ପେଷ୍ଟ, ଇଏ ବାଲା, ରେଡ଼ିମେଡ଼ ବାଲା ନିନ, ଯେନ୍ଟା କି ପୁରା ଇଏ ବନାଲି ମୁଇଁ ପେଷ୍ଟ, ପୁରା ଗ୍ରାଇଣ୍ଡିଙ୍ଗ କରିଦେଲି। ଆଉ ବାବୁ ମିର୍ଚା ବହୁତ କମ୍ ଖାଏସି, ତାର୍ ଲାଗି ମିର୍ଚା ବି ନି ଦେଇ ଯାହା ବଡ଼ ଚବଡ଼ କରିକିରି ସିଧା ବନେଇଦେଲୁ, ହେଲେ ବି ବହୁତ ଟେଷ୍ଟ ଲାଗୁଥିଲା, ବହୁତ ବଢ଼ିଆ ଆଉ ଭଲ୍ ଲାଗଲା। ଯେତ୍କି ବି ଭଲ୍ ବନାବି କହେବ, ହେଦିନ ବିଲକୁଲ ବି ଟେଷ୍ଟ ନି ଲାଗେ, ମାନେ ମନ୍ ଥି ଯେନ୍ଟା ଭାବିଥିବ ବିଲକୁଲ ହୁଏନି। ଆଉ ହଡ଼ବଡ଼ ତଡ଼ବଡ଼ ଯଥା କଥା କରି ରାନ୍ଧିଦେଲେ ସେଦିନ ପଛେ ଟେଷ୍ଟ ଲାଗ୍ସି। ତ ହେନ୍ତା ବହୁତ ବଢ଼ିଆ ବି ଲାଗୁଥିଲା, ଆଉ ହେତ୍କି ଟେଷ୍ଟ, ମାନେ କିଛି ମସଲା ନି ଥାଇ ଆଉ ବି ଭଲ୍ ଲାଗୁଥିଲା। ତ ହେଇଟା କହୁଛେଁ, ମାନେ ଦେଖୁନ୍, ଗୁଟେ ଜିନିଷ୍ରେ ଭାବିଥିବେ ଏଇଟା କରବି, ସେଟା କରବି, ଏତେ ଟେଷ୍ଟ ବନାବି କହେବେ, ବିଲକୁଲ ବି ଭଲ୍ ନି ବନେ। ତ ହେନ୍ତା ହବଡ଼ ଜବଡ଼ ନ ରାନ୍ଧିଦେଲେ ବି ସବୁ ଟେଷ୍ଟ ଲାଗ୍ସି। କାଁ କରବେ, ହେନ୍ତା ତ ହେସି। ତାରପରେ ଏନେ ମୁଇଁ ବନେଇଦେଲି ଦେଖୁନ୍, ଆଉ ଏନେ ଛୋଟ ଛୋଟ ପିଆଜ ବି କାଟିଦେଲି, ଆଉ ତେଲ୍ ଥି ଯେନ୍ଥି ଫ୍ରାଏ କରିଥିଲି, ହେଇ ତେଲ୍ ଥିନ ମୁଇଁ ଫିର୍ ରାନ୍ଧି ଦଉଛେଁ। ତେଜପତର ଗୁଟେ ଦେଇଦେଲି, ଆଉ ଦେଖୁଥାଉନ୍ ଆପଣମାନେ ବି, ପୁରା ନର୍ମାଲ୍ ନ ରନ୍ଧା ହେଇଛେ, କିଛି ହେନ୍ତା ମସଲା ଏଡ଼୍ ନି କରି, ଆମର୍ ଯେନ୍ ମିଟ୍ ମସଲା, ଇଏ ମସଲା ସବୁ ଦେଇ ଦୁଆ କରି ବନେଇଦେଲୁ, ସେଟା ବି ବହୁତ ଟେଷ୍ଟ ଲାଗଲା, ଭଲ୍ ଲାଗଲା। ଆଉ ଗୁଟେ ଜାଗା ଯିବାର୍ ଥିଲେ ନି ମନ୍ଟା ପୁରା କୁହନ୍ତୁନି, ଆଉ କେନ୍ତା କରି ସାରବି, କେନ୍ତା କରି ଜଲ୍ଦି ରେଡ଼ି ହେବି ଆଉ ଯିବି, ଏନ୍ତା ଲେଖି ଲାଗୁଥିସି। ଆଉ ଏଇଟା ବି ଆମର୍ ଗାଁର ପାଖେ ନ ଅଛି, ବେଶୀ ଦୁରିଆ ବି ନୁହେଁ। ଆଉ ଛୁଆମାନେ ବି ମନ୍ କରିଛନ୍ ଯିବାର୍ ଲାଗି ବେଲେ ହେଥିଲାଗି ଇଣ୍ଟରେଷ୍ଟ ଲାଗଲା। ଯେଉଁ ଦେଖି ଆମା କହେଲା, ଅର୍ଚ୍ଚନା ପାଢ଼ୀ ଯେନ୍ ଅଛନ୍, ସେମାନେ ଆଉଛନ୍, ସିଙ୍ଗର୍ ଯେନ୍, ବଢ଼ିଆ ତାଙ୍କର୍ ଭଏସ୍ ଅଛି ଆଉ ଭଲ୍ ବି ପପୁଲାର୍ ଦେଖେନ୍, ବଢ଼ିଆ ତାଙ୍କର୍ ଗାନା ମାନେ ଚଲୁଛେ, ଭଲ୍ ଲାଗୁଛେ ବୋଲେ ଦେଖି ଆମା କହେଲୁ। ଆଉ ଦେଖି ଆଇଲେ ଟିକେ ଭଲ୍ ଲାଗ୍ବା। କାଏଁଯେ କହେଲେ ମନ୍ ଥି ଦେଖିବି କହିଥିବେ ବେଲେ ସେଟା ଧୁକ୍ ଧୁକ୍ ରହିଯିସି। କିଏ ଯଦି ଦେଖି ଆଇଥିବେ ଆଉ କହେବେ ବେଲେ ନି ଯାଇ କହେଲେ ଭଲ୍ ନି ଲାଗେ, ବେକାର୍ ନି ଗଲି ଲେଖି ଲାଗ୍ସି, ହେନ୍ତା ଲାଗ୍ସି ମନ୍ଟା କହୁନ୍। ବେଲେ ହେଥିଲାଗି ଆମେ ଯିମୁ କହେଲୁ ଆଉ ଦେଖି ବି ଆସ୍ମୁ, ହେଲେ ଭଲ୍ ଲାଗ୍ବା କହିକିରି ଗଲୁ। ତ ଏଇନେ ଦେଖୁନ୍, ରାନ୍ଧି ରୁନ୍ଧା କରି ମୁଇଁ ଯଥା କଥା କରି ସାରିଦେଲି ଆଉ ରେଡ଼ି ହେଇକିରି ସାଙ୍ଗେ ସାଙ୍ଗେ ଫିର୍ ଏଇଟା ଯାଉଁ କହେଲୁ, ବାହାରଲୁ। ଆଉ ମା ଆଉ ବାପାକେ ଖାଲି ଘର୍ ଜୁଗୁଆ ରଖି ଦଉଛୁଁ, ଯାହିଁ ବି ଯାଉଛୁଁ ଆମେ, ଏଥିଲାଗି ଗାଲ୍ ଦଉଛନ୍ ସବୁବେଲେ, ତୁମେ ଡେଲି ଡେଲି ଏଖେନ୍ କାହିଁ କାହିଁ ଯାଉଛ, ଖାଲି ରାତି ରାତି, ଦିନ୍ ବେଲା ବି ବୁଲୁଛ, ରାତି ବେଲା ବି ଯାଉଛ କହିକିରି ଗାଲ୍ ଲାଗୁଥିଲେ ମା। ଆଉ ଘର୍ ଗୁଟେ ଥି ଆମେ ଏକଲା ଥିମୁ କାଁ ଖାଲି କହିକିରି। ତ ବାବୁ ବି ନି ଯିବାର୍, ତାକେ ଥଣ୍ଡା ଟିକେ ବିଲକୁଲ ଇଏ ନି, ଥଣ୍ଡା ହେଇଗଲେ ତାକେ ଭଲ୍ ନି ଲାଗବାର୍, ଗୋଡ଼ ହାତ୍ ମାନେ ଦରଦ୍ ହେସି, ସବୁ କିଛି ଏନ୍ତା ବାହାରୁଥିସି ନ। ବେଲେ କାଣା ଦେଖିବି କହେଲା ଆଉ ସେ ନି ଗଲା, ତ ସେ ବି ଘରେ ଥିଲା। ଆଉ ଏଖେନ୍ ଟିକେ ଥଣ୍ଡା ବି ଟିକେ ଲାଗୁଛେ ନ, ହେନ୍ତା କନକନି ଥଣ୍ଡା, ଯେନ୍ଟା କି ବରି ବନା ବେଲେ ଏନ୍ତା ଥଣ୍ଡା ଠିକ୍ ହେସି, ବରି ପକା ବେଲେ, ତ ହେନ୍ତା ଥଣ୍ଡା ଏଖେନ୍ ହଉଛେ କହୁଁ। ଆଉ ହେଥିଲାଗି ସେ ମୁଇଁ ନି ଯାଏଁ କହେଲା, ଘରେ ବି କିଏ ନି ଥାଇ, ମା ବାପାକେ ଏକଲା ବୁଢ଼ା ବୁଢ଼ୀକେ ଛାଡ଼ିକିରି କାଁ ଲେଖି ଯିମୁ କହେଲୁ ଆଉ ଭାବଲୁ ବେଲେ ସେ ବି ମୁଇଁ ନି ଯାଏଁ ତେନେ କହେଲା ଆଉ ଘରେ ଥିଲା। ତ ଆମେ ଏଇଟା ମୁଇଁ ରନ୍ଧା ବଢ଼ା କରି ସାରିଦେଲି, ଆମେ ବି ଖାଇ ପକାମୁ। ନନୀ ତ ଆଇଲେ ଖାଇବି କହେଲା ବଡ଼ ନନୀ, ଆଉ ସାନଟା ମୁଇଁ ବି ଖାଇ ପକଉଁ। ବହୁତ ଜଲ୍ଦି ଟାଇମ୍ ହେଇଯିବା ହେଲେ ରାତି 1 ବଜେ, 12 ବଜେ କିଏ ଖାଇବା, ଭଲ୍ ନି ଲାଗେ କହେଲୁ, ଆଉ ଟିକେ ଟିକେ ଖାଇ ପକାଲୁ। ଆଉ ଖାଇ ସାରଲା ବାଦ ଫେର୍ ବାହାରି ଗଲୁ। ବାସନ କୁସନ ବି ଥିଲା, ସବୁ ଧୁଇ ଧୁଆ ଦେଲି ମୁଇଁ ହଡ଼ବଡ଼ ତଡ଼ବଡ଼ ନ। ଆଉ ରେଡ଼ି ହେବାର୍ ଲାଗି ଟିକେ ଟାଇମ୍ ଲାଗ୍ସି ନା, ଯେହେତୁ ଆମେ ଟିକେ ମେକଅପ୍ ହେମୁ, ଫିର୍ ସେନୁ ପିନ୍ଧା ପୁନ୍ଧି କରବେ ଶାଢ଼ୀ ପତର ବେଲେ ଟାଇମ୍ ଲାଗ୍ସି। ଆଉ ଆଜ୍ଞା ତ ପୁରା ରିସ୍ମି ହେଇଯାଉଥାନ୍, ରାଗ୍ ଥିନି କହୁଥିନି, ଖାଲି ସବୁ ନେକେ ଯିବି ଯିବି କରୁଛ ଆଉ ମତେ ନ ହଇରାଣ କରି ମାରି ଦଉଛ ପୁରା। ସବୁଆଡ଼େ ମୁଇଁ ନ ଖାଲି ବତକୁଛେଁ, କେନ୍ତା ଦିନ୍ ବେଲା ବି ଭଲ୍ କରି ରେଷ୍ଟ ନେଇ ନି ପାରବାର୍ କି ରାତି ବି ରେଷ୍ଟ ନେଇ ନି ପାରବାର୍ କହିକିରି ଗାଲ୍ ଲାଗୁଥାନ୍। ଆଉ 11 ବଜକେ ଆଇବ ହେଲେ ନେବି, ନାଇଁ ହେଲେ ବିଲକୁଲ ବି ନି ନିଏ କହୁଥିଲେ। ହେଲେ ଆମେ କହେଲୁଁ ଯେ ହଁ, ପଲେଇ ଆସ୍ମା 11 ବଜକେ କହେଲୁଁ, ଦେଖଲା ବେଲେ ଯେ କାହିଁ ପୁରା ସେ 1 ବଜେଇ ଦେଲୁଁ ଲେଖିଏ। ହଁ, 1 ବଜିଗଲା ପୁରା, 1:30 ଘର୍ ଆବାର୍କେ। ଆଉ ବେଶୀ ଦୂର୍ ନିଏନ, ହେଲେ ବି 3-4 କିଲୋମିଟରର ଭିତରେ ଅଛେ କହୁନ୍। ତ କାଁ କରବେ, ହେଲେ ବି ତ ରାତିରେ ଟିକେ ଉସିନ୍ଦ୍ରା ଠିକ୍ ନାଇଁ। ଦିନେ ଡଣ୍ ଦେଖିଦେଲୁଁ, ଦିନେ ଅର୍କେଷ୍ଟ୍ରା ପ୍ରୋଗ୍ରାମ୍ ଇଟା, ତ ଯିମା କହେଲୁଁ। ଆଉ ପହଲୁଁ। ଇ ଭିଡିଓଟା ବହୁତ ଲମ୍ବା ହେଇଯିବା, ଆଉ ହେଥିଲାଗି ମୁଇଁ ଖାଲି ରନ୍ଧା ବଢ଼ାର ତକ୍ ଦେଇ ଦେଇଛେ, ଆଉ ଆମେ ଯିବାରଟାକେ ମୁଇଁ ନେକ୍ସଟ ଦିନ ଦେବି, ଆର ଦିନ ପାର୍ଟ 2 କରିଦେବି ସେଟା। ଆଉ ଆଜିର୍ ଇଟା ରେସିପିଟା ମୋର୍ କେନ୍ତା ଲାଗଲା ଯେ ଆପଣମାନେ ଜରୁର ବତାବେ। ଆଉ ମୋର୍ ଭିଡିଓ ଯଦି ଭଲ୍ ଲାଗୁଛେ, ବିନା ସବସ୍କ୍ରାଇବ୍ କରି ଯେନ୍ ଯେନ୍ ମାନେ ଦେଖୁଛନ୍, ତ ପ୍ଲିଜ୍ ସବସ୍କ୍ରାଇବ୍ କରିକି ଦେଖିବେ, ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ବି ଟିକେ ସେୟାର କରିଦେବେ ଯେହେତୁ। ଆଉ ଲାଇକ୍ କରବାର୍ ଲାଗି ପୁରା ଭୁଲି ଯାଉଛନ୍ ବିଲକୁଲ ବି, ତ ଲାଇକ୍ ବି କରିଦେବେ। ନେକ୍ସଟ ବ୍ଲଗ୍ରେ ଦେଖା ହେମା ଫେର୍। ରଖୁଛେଁ ଫ୍ରେଣ୍ଡ, ବାଏ ବାଏ।